हो दमकल तो आग बुझा कर जाता है, मगर तुम मेरे भैया लोगों को दिलों में आग लगा कर चली जाती हो, चली जाती हो। ଗୁଟେ ଜୋରଦାର ଗୁଟେ ତାଲି ଆର୍ ସିଟି ହେବାର କଥା ଭାଇ। ତମେ ଡାକମି ସିନ୍ଦୁରୀ ମାନକୁ। ସମସ୍ତେ ପଲେଇ ଆସ। ହଁ ସୈୟାନୀ। ହଁ ମିତୁଆ। ହଁ ସୈୟାନୀ। ହଁ ମିତୁଆ। तू कभी सोन परी, तू कभी तीखी मिरी, तू कभी देसी गाय। अरे बता, बता क्या है तू, क्या है तू? ଟୁକେଲ ହେ ମୁଇଁ, ନି ଦେଖି ପାରବାର୍ କେଁ? ଯଦି ଟୁକେଲ ହେ ଯେ, ଟୁକେଲ ଭିତରେ ଆର୍ ଗୁଟେ ଟୁକେଲ ହବ କି ନାଇଁ କେଁ? ଏ ତୋତେ କେତନି କେତେ ପାଇସୁଁ ଭଲ। ଆମେ ସେ ଗୋପାଳ, ଆମେ ସେ ଗୋପାଳ, ଆମେ ସେ ଗୋପାଳ। ଖାଲି କାଁ ବୋଲଛନ୍ ମୋର୍ ଭାଇମାନେ ଜାଣିଛୁ ତ? ୱେଟିଂ କରିଦେବୁ, ନାଇଁ ଶୁଇବୁ, ଚେତି ଥା। ନାଇଁ କେଁ? ଚେତି ଥା, ଚେତି ଥା, ଚେତି ଥା, ଚେତି ଥା। ଶୁନ ତ, ଆମର୍ ଟୁକେଲ ମାନେ ବି କହେସନ୍, ହଁ, ହଁ, ଡାକିଛେ, ହଁ, ହଁ, ଡାକିଛେ। କାଏଁ ସେ ତମର ଗୋପାଲ ମାନେ କାଏଁ ଗଲେ? ବୁଆ ଗୋ। ହେନ୍ତା ଡାକିଛେ କହେସବାର୍ ନି କେଁ? ପୁରା ଘର୍ରି, ଘର୍ରି। ଥୁକ୍ ଲାଲ ଗଦେଇକିରି ଶୁଇ ପଡ଼ସ। ଆଏ କି ନାଇଁ? ପୁରା କନ୍ଥା ଭିଜି ଯାଇଥିସି, ଆମେ ବି ଦେଖିଛୁଁ, ଆଏ କି ନାଇଁ? କେନ୍ତା ଶୁଇସନ୍ ଭାଇ? ଥୁକ୍ ଲାଲ ଗଦେଇ। ନାଇଁ କେଁ? ହେଥିର୍ ଲାଗି କହେସୁଁ, ଚେତି ଥା, ଚେତି ଥା। ନାଇଁ ଶୁଭା। ଇଆଡ଼େ। ଇଆଡ଼େ ଶୁଭା। ଚେତି ଥା, ଚେତି ଥା। କେନ୍ତା କରବ ବୋ? ପୁରା ଗର୍ଜି ଯିବାର କଥା। ଏ ତୋତେ କେତନି କେତେ ପାଇସୁଁ ଭଲ। ଓ ରେ, ଆମେ ସେ ଗୋପାଲ, ଆମେ ସେ ଗୋପାଲ, ଆମେ ସେ ଗୋପାଲ, ଗୋପାଲ। Ready, one, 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 two, three, four. ତାଲି ଟିକେ। ଏ ରସ। ତାଲି ଦୁଲା ଟିକେ ହୋ ଭାଇ। କାଇସେ ତାଲି? ଏ ରସ। ଏ ରସ ଖୁଲି ଖୁଲା କରି, ଖୁଲି ଖୁଲା କରି, ଖୁଲି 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 ଖୁଲା କରି, ଖୁଲି ଖୁଲା କରି, ଖୁଲି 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 ଖୁଲା କରି, ଖୁଲି ଖୁଲା କରି, ଖୁଲି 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 ଖୁଲା କରି। ଖୁଲି ଖୁଲା କରି, ଏ ରସ ଖୁଲି ଖୁଲା କରି ଘରକେ ବସ ରସ। ଏ ତୁମେ କେନ୍ ଫାଲିଆ, କେନ୍ ଫାଲିଆ ଡିଜେ, ଡିଜେ। ତୁମେ କେନ୍ ଫାଲିଆ ମୁଲକି ହସ ରସ, ଏ ରସ ଖୁଲି ଖୁଲା କରି ଘରକେ ବସ ତୁମର ଜପନ। ଏ ଗୋପାଲ! କାଏଁ ସେ? ପୁରା ଏନ୍ତା ଚିଲ୍ଲା ଚିଲ୍ଲେ ଦେବ ଯେ ତମର ଗୋପାଲ ମାନେ ଶୋଇ ପଡଲେନ। ଶୁଣ, ଶୁଣ, ତୁମର ଗୋପାଲ ମାନେ ନା ଥଣ୍ଡା ଥି ପୁରା ସାଇଲେଣ୍ଟ ହେଇଯାଇଛନ୍। ଟିକେ ଗରମ କରିଦିଅ ଦାଦା। ଶୁଣ ନା, ଥଣ୍ଡାରେ ଝୁମରଉଛ କେଁ? ମୁଇଁ ଯଦି ଗରମ କରମି ଗୋପାଲ ମାନକୁ, ତୁମେ ଇ ଚାର ଚାରଟା ଗୋପୀ କାଁ କରୁଛ ନାଇଁ କେଁ? ତମର କିଛି ଦରକାର ନାଇଁ ଥାଇ, ମତେ ଏକଲାକେ ଡାକି ଦେଇଦିଅ, ହେ କି ନାଇଁ? ତମର ବଡ ବଡ ପଙ୍ଖା ଅଛି କି? ଆର୍ ଥରେ ଡାକ, କେନ୍ତା ହେବା ଦେଖବ। ଏ ଗୋପାଲ! ଭାଇ, ହେନ୍ତା ନାଇଁ, ଆମର ଗୁଟେ କ୍ୱାଲିଟି ଅଛେ ନା, ଓ କରବା। ଓ ନାଇଁ, କୁଲିଆ ଲେଖେ ନାଇଁ। ଆମରଟା କେନ୍ତା ହେବା ଜାଣିଛ କେନି? ଓ, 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 ପୁରା ଟିକେ ଅପେରା ଲେଖେ ଟିକେ ଖାଞ୍ଚି ଖାଞ୍ଚି ହେବା। ଓକେ? କେନ୍ତା ହେବା? ଓ, ଓ, ଓ। ଓକେ? ଏ ଗୋପାଲ! ପୁରା ଗୁଟେ ୟୁନିକ ଲାଗୁଛେ ନାଇଁ? ହେ କି ନାଇଁ? ଆର୍ ଥରେ ହେବା, ଆର୍ ଥରେ ଡାକ। ଏ ଗୋପାଲ! ଏକ ନମ୍ବର। ପୁରା କମା, ଫୁଲ ଷ୍ଟପ, କମା, ଫୁଲ ଷ୍ଟପ, କମା, ଫୁଲ ଷ୍ଟପ। ନାଇଁ କେଁ? ଏ ତତେ କେତନି କେତେ ପାଇସି ଭଲ, ମୁଇଁ ସେ ଗୋପାଲ। ତତେ ଗୁର୍ଦୁଟେ ମୁଇଁ ପାଇସି ଭଲ, ମୁଇଁ ସେ ଗୋପାଲ। ଗୁଲା ଜାମ ଗୁଲା ଗୁଲା ଯାହା କହେବୁ ଖୁଲା ଖୁଲା। ଗୁଲା ଜାମ ଗୁଲା ଗୁଲା ଯାହା କହେବୁ ଖୁଲା ଖୁଲା। କାନକେ ଝଲକା ପାଦକେ ପଏଲି ଧନ ଆନି ଦେମି ତତେ ମୁଇଁ ପରଦା ଶାଢ଼ୀ। ମନ ପରାଣ ସାଥେ ତୋର ପିରତି ନିଶା ଯେନ୍ତା ଫୁଲେ ଫୁଲେ ଖେଲେ ଗୋ ପରଜାପତି। ଯେ ଦେଖା ଯାଉଛେ, ଯେ ଦେଖା ଯାଉଛେ। ହଁ, ହଁ, ଡାକୁଛି, ହଁ, ହଁ, ଡାକୁଛି। ଓହୋ। ଏ ଖାଲି ପାରେନ, ଖାଲି ପାରେନ, ଖାଲି ପାରେନ, ମାତ୍ର ଥରେ ନ। ଏ ଲାଜେ ନାଇଁ ହୋ ପିଆଜ, ପିଆଜ। ତୁମର ନାନୀ ମୋର ଭାଉଜ, ନାନୀ ମୋର ଭାଉଜ। ସତେ କାଁ? ଆରେ ଜୁରା ଜୁରି ହେଇ ଆସ ନାଚମା ଧନୁ, ନାଚମା ଧନୁ। ଏ ଖାଲି ସବୁଆଡୁ ହାତ ଟିକେ ଉଠବାର କଥା ସବୁଆଡୁ। ହାତ ପୁରା ନାଇଁ ଉଠ, ପାଞ୍ଚ ପାର ନାଇଁ ସେ ପାରେ। ଏତ୍କି ଥି ପୁରା ଫିନିଶ ହେ, ହେ କି ନାଇଁ? ପୁରା ସମସ୍ତଙ୍କର ହାତ ଟିକେ ଉଠବାର କଥା। ଏ ଖାଲି ପୁରା ମିଶିକରି ସମସ୍ତେ। ଏ ଖାଲି, ଏ ଖାଲି ମାତ୍ର ଥରେ। ଏ ଧନ ଛାଡ଼ ନା, ହାତ ମୋର୍ ଛାଡ଼ ନା, ହଇ ଗୋ ଆଜି ଛାଡ଼ି ଦିଅ ନା, ଦିଅ ନା। ଆଜି ଛାଡ଼ମା ଭାଇ। ତମର ଭାଇ ମାନେ ତ ଯେନ୍ ହିସାବରେ ହାତକେ ଧରୁଛନ୍। ଆଜି ଛଡ଼ାତି ଅଛେ କେଁ? ଏ ଲାଜେ ନାଇଁ ହୋ ପିଆଜ, ପିଆଜ। ସତେ କେଁ? ତୁମର ନାନୀ ମୋର ଭାଉଜ, ନାନୀ ମୋର ଭାଉଜ। ଆରେ ଜୁରା ଜୁରି ହେଇ ଆସ ନାଚମା ଧନ, ଧନ। ଏ ଖାଲି, ଏ ଖାଲି ମାତ୍ର ଥରେ। ଏ ଲାଜେ ନାଇଁ ହୋ ପିଆଜ, ଏ ତୁମର ନାନୀ ମୋର ଭାଉଜ। ଏ ଲାଜେ ନାଇଁ ହୋ ପିଆଜ, ତୁମର ନାନୀ ମୋର ଭାଉଜ। ଜୁରା ଜୁରି ହେଇ ଆସ ନାଚମା ଧନ। ଖାଲି ପାରେନ, ଖାଲି ପାରେନ, ମାତ୍ର ଥରେ। ଖାଲି ପାରେନ, ଖାଲି ପାରେନ, ମାତ୍ର ଥରେ। ମୋର୍ ମା ଦେଖୁଛେ ଗୋ, ମୋର୍ ବୁଆ ଦେଖୁଛେ ଗୋ, ମୋର୍ ଭଉଣୀ ଅଛେ ଗୋ, ସଭେ ସାଥେ ଜାନି ଗୁଡେନ। ଏ ଧନ ଛାଡ଼ନ, ହାତ ମୋର୍ ଛାଡ଼ନ, ହାୟ ଗୋ ଆଜି ଛାଡ଼ି ଦିଅନ। ଏ ଧନ ଛାଡ଼ନ, ହାତ ମୋର୍ ଛାଡ଼ନ, ହାୟ ଗୋ ଆଜି ଛାଡ଼ି ଦିଅନ। ଏ ଲାଜେ ନାଇଁ ହୋ ପିଆଜ, ଏ ତୁମର ନାନୀ ମୋର୍ ଭାଉଜ। ଏ ଲାଜେ ନାଇଁ ହୋ ପିଆଜ, ତୁମର ନାନୀ ମୋର୍ ଭାଉଜ। ଜୁରା ଜୁରି ହେଇ ଆସ ନାଚମା ଧନ। ପୁରା ଲାଷ୍ଟ ଦିନ ପୁରା ଧମାକା ହେଇଯିବାର କଥା ଡ୍ୟାନ୍ସ। ଆଏ ତ, ଏ ଖାଲି ପାରେନ, ଖାଲି ପାରେନ, ମାତ୍ର ଥରେ। ଖାଲି ପାରେନ, ଖାଲି ପାରେନ, ମାତ୍ର ଥରେ। ଏ ଲାଜେ ନାଇଁ ହୋ ପିଆଜ, ଏ ତୁମର ନାନୀ ମୋର୍ ଭାଉଜ। ଏ ଲାଜେ ନାଇଁ ହୋ ପିଆଜ, ତୁମର ନାନୀ ମୋର୍ ଭାଉଜ। ଜୁରା ଜୁରି ହେଇ ଆସ ନାଚମା ଧନ। ଆରେ ମୋର୍ ଭଞ୍ଜା ପଲେଇ ଆଇଲେ ମଝି। ଇଟା ତାହେଲେ ସବୁ ସାଙ୍ଗମାନେ କାଁ? ଆମର ସାଙ୍ଗମାନେ? ସାଙ୍ଗ ବୋଲବୁ କାଁ? ସବୁ ସାଙ୍ଗମାନେ ତମର। ତମେ ଝିଅ ପରେ ଡାକୁଛ। ହେଥିର୍ ଲାଗି ଲାଜେ ହେବାର ନାଇଁ ନ, କୁଟକୁଟି ଛାନ ନାଚବାର ଅଛେ ଖାଲି। କାଁ ବୋଲଛ? ହେଥିର୍ ଲାଗି ଆମେ କହୁଛୁ, ହି ଧନ ଛାଡ଼ନ। ନାଇଁ, ନାଇଁ। ଛାଡ଼ନ, ହାୟ ଗୋ ଆଜି ଛାଡ଼ି ଦିଅନ। ଏ ଧନ ଛାଡ଼ନ, ହାତ ଛାଡ଼ନ, ହାୟ ଗୋ ଆଜି ଛାଡ଼ି ଦିଅନ। ଏ ଖାଲି ପାରେନ, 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 ଖାଲି ପାରେନ, ମାତ୍ର ଥରେ ନ। ଏ ଲାଜେ ନାଇଁ ହୋ ପିଆଜ, ତୁମର ନାନୀ ମୋର୍ ଭାଉଜ। ଏ ଲାଜେ ନାଇଁ ହୋ ପିଆଜ, ତୁମର ନାନୀ ମୋର୍ ଭାଉଜ। ଜୁରା ଜୁରି ହେଇ ଆସ ନାଚମା ଧନ। ତୁମେ ଯଦି ଆମର ସାଙ୍ଗ, ଲାଜେ କାଣା ହେବାର ଅଛେ, କାଁ ବୋଲଛ? ବିଲକୁଲ ଲାଜେ ନାଇଁ ହେବାର ଆମେ। ଆଉ? ତୁମେ ଲାଜେ ନାଇଁ ହେବାର ତ? ନାଇଁ, ନାଇଁ, ବିଲକୁଲ ନାଇଁ। ମୋର୍ ଭାଇମାନେ ଲାଜା ଲୁଜା କିଏ କିଏ ହଉଛେ ମାନେ? ଭାଇ, କିଏ ଦୁଇଟା ଜାଗାରେ ତିନିଟା ମାରିକିରି ମୁଡ୍ ମୁଡା ଚାକି ଦେଇଥିବା, ସେଥିର୍ ଲାଗି ସରି ହେ। ନାଇଁ କେଁ? ନାଇଁ ହେଲେ କିଏ ଲାଜେ ହେବାର ଲୋକ ନାଇଁ ନ। କାଁ ବୋଲଛ? ଏ ଖାଲି ପାରେନ, ଖାଲି ପାରେନ, ମାତ୍ର ଥରେ ନ। ଖାଲି ପାରେନ, ଖାଲି ପାରେନ, ମାତ୍ର ଥରେ ନ। ଏ ଲାଜେ ନାଇଁ ହୋ ପିଆଜ, ଏ ତୁମର ନାନୀ ମୋର୍ ଭାଉଜ। ଏ ଲାଜେ ନାଇଁ ହୋ ପିଆଜ, ତୁମର ନାନୀ ମୋର୍ ଭାଉଜ। ଜୁରା ଜୁରି ହେଇ ଆସ ନାଚମା ଧନ। ଏ ତୋର ବଦନା ଲୁଗା। ହାୟ ରେ, ହାୟ ରେ। ତ ଇତାର ଆଗନୁ ମୁଇଁ ଡାକମି ମୋର୍ ହ୍ୟାଣ୍ଡସମ୍ ହିରୋ, ମୋର୍ ହିରୋ ଭାଇ ମିଷ୍ଟର କର୍ଣ୍ଣରାଜ, ଯେନ୍ଟା କି ଟ୍ରେଣ୍ଡିଂ ସଙ୍ଗ ନେଇକି ରହୁଛନ୍, ଯେତ୍କି ଆପଣମାନଙ୍କର ଫେଭରାଇଟ୍ ସଙ୍ଗ, ମିଷ୍ଟର କର୍ଣ୍ଣରାଜ ଲାଗି ଜୋରଦାର ଗୁଟେ ତାଲି ହେବାର କଥା, ହଉଛନ୍ ମିଷ୍ଟର କର୍ଣ୍ଣରାଜ। ତ ରେଡି ତ ସବୁ? ଯାହା ବି ହଉ, ହେ କି ନାଇଁ? ତ ପଲେଇ ଆସ ସବୁ ଏତେ ସୁନ୍ଦରୀ ମାନେ, ଟିକେ ପଲେଇ ଆସ। ଓ ରା ରା ରା। ହେ ରା ରା ରା। ତ କାଁ ବୋଲଛେ? ଟିକେ ପଲେଇ ଆସେ, ଚନ୍ଦ୍ରମା ମୋର ସାଙ୍ଗେ ଟିକେ ସାଥ ଦେବେ। ଆରେ ଏ ଗୋରୀ, ତୋର ଆଖିର କଜଲ, ସିଞ୍ଚନା କରି ବାହାନି ମତେ କଲା ପାଗଲ, କଲା ପାଗଲ। ସବୁ ଜଣ ନାଚବାର କଥା, ହେ କି ନାଇଁ? ଏଇଟା ସବୁ ପାଗଲ ମାନେ ଅଛେ, ହଁ କି ନାଇଁ? ହଁ ତ। ହଁ, କରିଦିଅ ଟିକେ। ଆରେ ବାବୁ ମୋର ଆଖିର କଜଲ, ଆରେ କରି କରି, ଆରେ କରି କରି କଲା ପାଗଲ। ତ ରେଡି ତ? ଯିବା। ଆଖି ତୋର କାଜଲ କାଜଲ, କାଲି କାଲି କାଜଲ କାଜଲ, କାଲି କାଲି ନैନ ବାଲି ରେ। ଆଖି ତୋର କାଜଲ କାଜଲ, କାଲି କାଲି କାଜଲ କାଜଲ, କାଲି କାଲି ନୈନ ବାଲି ରେ। ହାୟ ରେ ସୁନ୍ଦରୀ ଜନ, ଯାହାରି ନାଇଁ ଦେଖାନ। ହାୟ ରେ ସୁନ୍ଦରୀ ଜନ, ଯାହାରି ନାଇଁ ଦେଖାନ। ଆଚ୍ଛା। ତ କାଁ ବୋଲବା? ଆରେ ଏ ଗୋରୀ, ତୋର ଆଖିର କଜଲ, ଦିନ ଛନା କରି ବାହାନି। ଏ ଗୋରୀ, ତୋର ଆଖିର କଜଲ, କାଲି କାଲି ନୈନ ବାଲି କଲା ପାଗଲ। ଆରେ କାଜଲ କାଜଲ, ତୋରି ଆଖି କାଜଲ ରେ, କାଜଲ କାଜଲ, କରେ କଲିଜା ପାଗଲ। मेरी आँखों का काजल रे, काजल काजल, ମତେ କରିଦେଲା ସେ ପାଗଲ। ଏ ବାବୁ ମୋର ଆଖିର କଜଲ, କରି କରି କଜଲ ଆଖି କଲା ପାଗଲ। ଏ ବାବୁ ମୋର ଆଖିର କଜଲ, କରି କରି କଜଲ ଆଖି କଲା ପାଗଲ। ଏ ଗୋରୀ, ତୋର ଆଖିର କଜଲ, ଛନା କରି ବାହାନି ମତେ କଲା ପାଗଲ। ତାରିଫ ନାଇଁ କରି ନାଇଁ ରହି ପାରୁଛେ, ଏତେ ତୋର ମାରି ଦେଲୁ ଜଖମି ହେଇଛେ, ତୋର ଆଖିର କାଜଲ କଲା ପାଗଲ କରୁଛେ, ସବୁବେଲେ ମତେ ଧନରେ ପାଗଲ କରୁଛେ। ଆଖି କଜଲେ ଯାଇଛୁ ସଖୀ, ହରେ ଲାଗେ ମୁଲକି ହସି, ତୋର ପ୍ରତି ମନ କଥା ମତେ ନାଇଁ ଜାନିଛେ, ଭଲ ପାଉଛି ବୋଲି ପିଲା ତୁଇ ଦେଖି ହସି। କାଜଲ କାଜଲ, तेरी आँखों का काजल रे, काजल काजल, करे कलेजा को पागल। काजल काजल, तेरी आँखों का काजल रे, काजल काजल, करे कलेजा को पागल। ତୁମର ଭାଇମାନେ କହୁଛନ୍, ଟିକେ ଝୁମି ଝୁମି ନାଚିକି ଯିମା ଆଗରେ। କାଲି କାଲି କଜଲି କାଲି ନିଆଲି ମଲି, କାଲି ନିଆଲି ମଲି, ଏ ମତେ ରଟ ରଟ ଦେଉଛେ ଗାଲି। ଆଚ୍ଛା। ଭଲ ପାଉଛେ ବୋଲି କେତେ ମତେ, ବୋଲି କେତେ ମତେ ମାରୁଛେ ଜରେ, ଜରେ। ତ ଯିମା, ରେଡି ତ? ସବୁ ରେଡି କି ରେ? କାଲି କାଲି କଜଲି କାଲି ନିଆଲି ମଲି, ଏ ମତେ ରଟ ରଟ ଦେଉଛେ ଗାଲି। ଭଲ ପାଉଛେ ବୋଲି କେତେ ମତେ ମାରୁଛେ ଜଲେ। କାଲି କାଲି କଜଲି କାଲି ନିଆଲି ମଲି, ଏ ମତେ ରଟ ରଟ ଦେଉଛେ ଗାଲି। ଭଲ ପାଉଛେ ବୋଲି କେତେ ମତେ ମାରୁଛେ ଜଲେ। ମୁଇଁ ଯାଇ ଯାଉଛେ, ମୋର୍ ସାଙ୍ଗେ ସେ। ଭଲ ପାଉଛେ ବୋଲି କେତେ ମତେ ମାରୁଛେ ଜଲେ। ହେ! ଗାଲି ଗାଲି କଜରି ଗାଲି ଗାଲି ମୋର୍ ମନ, ମତେ ରଟ ରଟ ଦେଉଛେ ଗାଲି। ଭଲ ପାଉଛେ ବୋଲି କେତେ ମତେ ମାରୁଛେ ଜଲେ। ଭଲ ପାଉଛେ ବୋଲି କେତେ ମତେ ମାରୁଛେ ଜଲେ। ତ, କହୁଛନ୍, ଆଉ ଟିକେ ଜୋରସେ ଯିମା ତ। ଏ ଦାରୁବାଲି, ଏ ଦାରୁବାଲି, ହାୟ ରେ ମଦବାଲି, ମଦବାଲି। ଏ ସବୁ ଝୁମି ଝୁମି ନାଚବାର କଥା। ଆରେ ଆର୍ ଦିନା ଦୁଧ ଦେଇଥା, ଦିଲକେ ମୋର୍ ଗହନା ରଖିଥା। ତ ରେଡି ତ? ଏ ଦାରୁବାଲି, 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 ଦାରୁବାଲି। ହାୟ ରେ ମଦବାଲି, ମଦବାଲି, ମଦବାଲି। ଲା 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 ଲା। ଏ ଦାରୁବାଲି, ଦାରୁବାଲି, ଦାରୁବାଲି। ହାୟ ରେ ମଦବାଲି, ମଦବାଲି, ମଦବାଲି। ଆର୍ ଦିନା ଦୁଧ ଦେଇଥା, ଦିଲକେ ମୋର୍ ଗହନା ରଖିଥା। ଲା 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 ଲା। ଆର୍ ଦିନା ଦୁଧ ଦେଇଥା, ଦିଲକେ ମୋର୍ ଗହନା ରଖିଥା। ମୋର୍ ଧନ, ମୋର୍ ସୁନା, ବୁଝି ଜାନ ଥରେ ମୋର୍ କଥା। ତ କାଁ ବଜବା? ଆର୍ ଦିନା ଦୁଧ ଦେଇଥା, ଦିଲକେ ମୋର୍ ଗହନା ରଖିଥା। ହେ! ଆର୍ ଦିନା ଦୁଧ ଦେଇଥା, ଦିଲକେ ମୋର୍ ଗହନା ରଖିଥା। ହେ ଦାରୁବାଲି, ଦାରୁବାଲି, ଦାରୁବାଲି। ହାୟ ରେ ମଦବାଲି, ମଦବାଲି, ମଦବାଲି। ହେ ଦାରୁବାଲି, ଦାରୁବାଲି, ଦାରୁବାଲି। ହାୟ ରେ ମଦବାଲି, ମଦବାଲି, ମଦବାଲି। ଆର୍ ଦିନା ଦୁଧ ଦେଇଥା, ଦିଲକେ ମୋର୍ ଗହନା ରଖିଥା। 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 ତ କାଁ ବୋଲବେ? ଟିକେ ଟ୍ରେଣ୍ଡିଂ ଆଡ଼େ ଯିମା ତ? ସିଓର ହବା, ସବୁ ହବା, ହେ କି ନାଇଁ? ଠିକ ଅଛେ। କିଏ କିଏ ଲଭ୍ କରୁଛ ଟିକେ ହାତ ଟେକି ଦିଅ। ମୋର୍ ଭାଇ ମାନେ ସବୁ ଯେତେ, ଏ ବା ଲଭର ଯେତେ, ଟିକେ ସିଟି ମାରିଲେ ଯେ ଟିକେ ମଜା ଲାଗବା, ହେ କି ନାଇଁ? ଗୁଟେ ସିଟିଟେ ପଡୋ। ତ କାଁ ବୋଲଛେ? ବୁଆ ଗୋ। ସିଟି ମାଇଲେ।